ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କ କୃପାନୁ ବହୁତ ଭଲ୍ କରି ଥିବେ। ନୂଆ ସବସ୍କ୍ରାଇବର ମାନେ ଯେନ୍ମାନେ ମୋର୍ ସାଙ୍ଗେ ଯୋଡ଼ି ହେଇଛନ୍, ସେମାନକେ ବହୁତ ବହୁତ ଧନ୍ୟବାଦ। ଆଉ ନୂଆ ଭିଉଅର୍ସ ମାନେ ଯେନ୍ମାନେ ବି ମୋର୍ ଭିଡ଼ିଓ ମାନେ ଦେଖୁଛନ୍ କିନ୍ତୁ ସବସ୍କ୍ରାଇବ୍ ନାଇଁ କରବାର୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ତାର୍ ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ ବି ପ୍ରେସ୍ କରିଦେବେ, ତ ଆପଣମାନେ ମୋର୍ ଭିଡ଼ିଓର ନୋଟିଫିକେସନ୍ ପାଇଯିବେ। ପ୍ଲିଜ୍ ଭିଡ଼ିଓ ଫୁଲ୍ ୱାଚ୍ କରବେ। ଆପଣମାନକେ ବି ଯଦି କିଛି ବି ଭୁଲ୍ ଟୁଲ୍ ଲାଗ୍ବା ତ ପ୍ଲିଜ୍ କମେଣ୍ଟ ବି କରବେ। ଆଜି ହେଇଗଲା ଏପ୍ରିଲ 17 ତାରିଖ, ଶନିବାର। ଆମର୍ ବଂଶର ଜଣେ ଖରାପ ହେଇଯାଇଥିଲେ, ତ ଆଜି କାମ ଘରେ। କିନ୍ତୁ ଏଇ କରୋନା ଲାଗି ତ ଆଜି ୱିକେଣ୍ଡରେ, ମାନେ ସଟରଡେ ଆଉ ସଣ୍ଡେ ତ ସଟଡାଉନ୍ ଆଉ ନାଇଟ୍ କର୍ଫ୍ୟୁ ବି ଲାଗିଗଲାନ, ତ ଆମେ ଘରୁ ତ ବାହାରି ନାଇଁ ପାରୁ। ତ ହୋମ୍ ଘି ଆଣିଦେବେ ଆଉ ଘରେ ଆମେ ରନ୍ଧାବଢ଼ା କର୍ମୁ। ତ ସେଥିଲାଗି ଏଟା ମୁଡ଼୍ ମୁଡ଼ା ଛଡ଼େଇକିନା ଗଧା ବୁଡ଼ା ସଇଲାନ, ଫ୍ରେଶ୍ ହେଇଗଲିନ ପୁରା। ସେଟା ଖାଇକିନା ଆମେ ଶୁଦ୍ଧ ହେଇଯିମୁ ଆଉ ଘରେ ରନ୍ଧାବଢ଼ା କର୍ମୁ। ଯାହା ବି କର୍ମି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କର୍ମି। ଗୁଟେ ଜିନିଷଟେ ଆପଣମାନଙ୍କର ସାଙ୍ଗେ ସେୟାର କରବାର ଥିଲା। ଆଗନୁ ପ୍ଲାନିଂ କଲେ ସବୁ କିଛି ଗଡ଼ବଡ଼ ହେଇଯାଏସି। ତ ଇ ୱିକେଣ୍ଡ ସଟଡାଉନ୍ ଲାଗି ଆଉ ନାଇଟ୍ କର୍ଫ୍ୟୁ ଲାଗି ଗୁଟେ ବହୁତ ବଢ଼ିଆ ପ୍ଲାନିଂଟେ ଥିଲା, ଯେନ୍ଟାକି ମୋର୍ ଭାଇର ଘର ଦେଖା ଥିଲା ଏପ୍ରିଲ 18 ତାରିଖ, ମାନେ କାଲିକା, ଯେନ୍ଟାକି ପୋଷ୍ଟପୋଣ୍ଡ ହେଇଗଲା। ବହୁତ ଖରାପ ଲାଗଲା। ବହୁତ କିଛି ଭାବିଥିଲି କି ଏନ୍ତେ କର୍ମି, ସେନ୍ତେ କର୍ମି, ଏନ୍ତେ ଯିମୁ କହିକିନା। ବହୁତ ଦିନ ମା ଘର୍ ଯିବା ଲାଗି ଚାନ୍ସ ବି ମିଲିଥିଲା, କିନ୍ତୁ ବଟ୍ ସବୁ କିଛି ଉଲଟ ପାଲଟ ହେଇଗଲା। ତ କାଣା କର୍ମା ଆଉ, ଯେନ୍ଟା କିସ୍ମତରେ ଥିସି ସେଇଟା ହେସି। ଦେଖାଯାଉ, ଏକାଥରେ ନେକ୍ସଟ ବୋଧେ ବିହାଘର ହିଁ ହେବା। ସେଥିଲାଗି ଟିକେ ମନ ଦୁଃଖ ହେଇଗଲା। ସେ ବିହାଘର ହେଲେ ବି ତ ସେଇ କରୋନା ଲାଗି ତ ବେଶୀ ଜଣକେ ଏଲାଉ ବି ନୁହେଁ, ସେ ଜାନିକରି କରାହେବାର ଅଛି। ତ ଚାଲୁନ୍ ଫ୍ରେଣ୍ଡସ୍, ଆଉ କାଣା ବେଶୀ ଭାବିକିନା ବି ଦୁଃଖ କରବା କିଛି ନାଇଁ ନା। ମର୍ଣ୍ଣିଂ ଫ୍ରେଣ୍ଡସ୍, ଏବେ ତ ଟାଇମ୍ ହେଇଗଲାନ ପୁରା 7:30। ମୋର୍ ଗଧା ବୁଡ଼ା ଫ୍ରେଶ୍ ଅପ୍ ସବୁ ସଇଲାନ। ତ ନାସ୍ତା ବନାବାର ଅଛେ। କାଲିନୁ ଅଟା ଟିକେ ଚିଟକିଲାଟା ଥିଲା, ଆଉ କାଣା କର୍ମୁ କାଣା କିଛି ପ୍ଲାନିଂ ନାଇନ। ତ ଚାଲୁନ୍ ଫ୍ରେଣ୍ଡସ୍, ତଲକେ ଯିମା, ସେ ଜାନିକରି କରବାର ଅଛେ। ଫାଷ୍ଟ ମହାପ୍ରଭୁ ଦର୍ଶନ କର୍ମା, ତାପରେ ତଲକେ ଯିମା। ଚାଲୁନ୍ ଫ୍ରେଣ୍ଡସ୍, ମୁଇଁ ରେଡ଼ି, ତଲକେ ଯିମା। ଫ୍ରେଣ୍ଡସ୍, ଆପଣମାନେ ବି ଟିକେ ଦର୍ଶନ କରିଦଉନ୍। ବହୁତ ଦିନୁ ପୂଜା ପାଠ ନାଇଁ କରବାର୍, ସେଥିର୍ଲାଗି ମହାପ୍ରଭୁ ଜାଗାଟା ପୁରା ମଇଲା ହେଇଗଲାନ। ଆଉ ମହାପ୍ରଭୁର ମଖାଲା ଫୁଲ୍ ମାନେ ବି ପୁରା ଶୁଖିଗଲାନ। ସକାଳୁ ଆମେ ନାସ୍ତା ଖାଇ ସାରିଲା ପରେ ମୁଇଁ ଆଉ ବବି ଇଟା ଯାହା ଯାହା ରନ୍ଧାବଢ଼ା ଲାଗି ଦରକାର ଏ, ସବୁ ଜିନିଷ୍ ରେଡ଼ି କରିଦେଲୁ। ଧୂପ୍ ଚନା ବତରାବାର ଥିଲା, ପୁସ୍ତ ମଗଜ ବତରାବାର ଥିଲା, ପରିବା ବି ସବୁ କାଟିକିନା ରେଡ଼ି କରିଦେଲୁ। ଟମାଟୋ, ମିର୍ଚା ଯାହା ଯାହା ଦରକାର ସବୁ ପାଖେ ରଖିଦେଲୁ। ପନିର ବି କାଟିକିନା ରଖିଦେଲୁ। ହାଏ ଫ୍ରେଣ୍ଡସ୍, ମୁଇଁ ଅଛେ ଏବେ ଛତ୍ ଉପରେ, କପଡ଼ା ଶୁଖେଇ ଆସିଛେ। ଆଜି ମେଘୁଆ ପାଗ ବି ହେଇଛେ ଆଉ ଖରା ଟିକେ ଟିକେ ବି କରୁଛେ ଆଉ ହାୱା ବି ଦଉଛେ। ତ ଦେଖୁନ୍ ଆମର୍ ଛତ୍ ଉପର ନଜାରା। ଦେଖୁନ୍ ଆମର୍ ଛତ୍ ଉପରୁ ବାଲାଜୀ ମନ୍ଦିର ଦିଶୁଛେ। ଜୟ ବଜରଙ୍ଗବଲି। ଇଟା ଜଲା ନର୍ସିଂ ହୋମ୍ ଥିଲା, ଯେନ୍ଟା କି ଏଛେନ୍ କ୍ରିଷ୍ଣା ଲଜ୍ ବନି ଯାଇଛେ। ଜଣଙ୍କର ଘରର କାମ ହଉଛେ, ହେଥିଲାଗି ଠକ୍ ଠକ୍ ଆବାଜ ହଉଛେ, ତ ଆପଣ ଟିକେ ଇଗ୍ନୋର କରବେ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଅଛେ ଏବେ ଆମର୍ ବେଡରୁମ୍ରେ। ତ କପଡ଼ା ଶୁଖେଇକିନା ଉପରୁ ଆସିଲିନ। ଆଜି ଗରମ ଲାଗୁଛେ ଟିକେ ଟିକେ, ଗୁମକି ଯାଉଛେ ପୁରା, ମେଘୁଆ ପାଗ ବି ଅଛେ। ମର୍ଣ୍ଣିଂରୁ କହିଥିଲି ଆଜି ଆମେ ଶୁଦ୍ଧ ହେମୁ ବୋଲି, ତ ହୋମ୍ ଘି ଗାଁରୁ ଆନବେ ଆଉ ଆମେ ମାନେ ରନ୍ଧା ବଢ଼ା କରମୁ ବୋଲି। କିନ୍ତୁ ତଲକେ ଗଲା ପରେ ଜନା ପଡ଼ଲା, ମମ୍ କହିଲେ ନାଇଁ, ବୀଣା ଆଇବେ ଆଉ ରନ୍ଧା ବଢ଼ା କରବେ। ତ ସେଥିଲାଗି ବୀଣା ଆଉ ବିବେକ ଆସିଛନ୍। ଆଜି ଆମର୍ କିଚେନ୍ରେ ଗୁଟେ ନୂଆ ଟେଷ୍ଟ ମିଲବା, ନୂଆ ଜଣେ ରାନ୍ଧବେ। ଆଉ ବବି ସବୁ କଟା ବଛା କରି ରେଡ଼ି କରିଦେଇଛୁ। ତ ଏବେ ତଲକେ ଯିମା, ତାଙ୍କୁ କିଛି ହେଲ୍ପ କର୍ମା। ଚାଲୁନ୍ ତାଙ୍କର୍ ସାଙ୍ଗେ ଭେଟ୍ମା। ଯିବାର ଆଗରୁ ଫାଷ୍ଟ ଆମେ ଭେଟ୍ ହେମା ବାବୁ ଆଉ ବିବେକକେ, ଯେନ୍ ମାନେ କି ଆମର୍ ବେଡରୁମ୍ରେ ଅଛନ୍। ସେମାନେ କମ୍ପ୍ୟୁଟରରେ ଦେଖୁଛନ୍ ତାଙ୍କର ଫେଭରେଟ୍ ୟୁଟ୍ୟୁବର ଟ୍ରିଗର ଇନସାନ ଆଉ ଫୁକରା ଇନସାନ। ତ ଚାଲୁନ୍ ଆମେ ତାଙ୍କର୍ ସାଙ୍ଗେ ଭେଟ୍ ହେମା। ବାବୁ କରୁଛେ ନାସ୍ତା ଆଉ ବିବେକ ତାଙ୍କର୍ ସାଙ୍ଗେ ସାଥ ଦେଇଛନ୍। ବାବୁ, ହାଏ। ବିବେକ। ହାଏ। କାଣା ଦେଖୁଛୁ? ଟ୍ରିଗର ଇନସାନ। ଟ୍ରିଗର ଇନସାନ। Okay, let's enjoy. ବାବୁ, ତୋର ଫେର୍ ଅଛେ ନା ଅନଲାଇନ୍ କ୍ଲାସ୍? କେତେବେଲେ ଅଛେ? 10:15। 11 ବଜେ। ଜଲଦି ଖାଇ ପିଇକିନା ରେଡି ହ। ଓକେ, ବାଏ, ମୁଇଁ ତଲକେ ଯାଉଛେ। ହଁ, ଜୋର ସେ କହ। ଏବେ ଶୁଇ ଉଠିଛେ, ତାର ଟିକେ ଏନର୍ଜି ନାଇନ। ବାଏ। ଫ୍ରେଣ୍ଡସ୍, ଦେଖୁନ୍ ଆମର୍ କିଚେନରେ କିଏ ଅଛନ୍। ଜାନଲେ ତ ଆପଣମାନେ ତ ମୋର୍ ବ୍ଲଗ୍ରେ ଫାଷ୍ଟରୁ ଦେଖିଛନ୍, ମୋର୍ ନନ୍ଦ ବୀଣା। ଦେଖୁନ୍ ସେ କାଣା ବସଉଛନ୍ ଯେ। ମସଲା ଜଷ୍ଟ ଭଜା ହଉଛେ, ତରକାରୀ ରନ୍ଧା ହେବା, ଖଟା ବସା ହେଇଛେ, ଭାତ ବସିଛେ। ଡାଲି ହେଲାନ। ମୁଇଁ ଗାଧେଇ ସାରିଲିନ, ଆଜି ତ ଇ ଏ, ଆଜି ଆମେ ଶୁଦ୍ଧ ହଉଛୁଁ, ବୋଇଲେ ଗାଧେଇ ଗୁଧା କରି ତେଲ୍ ଟିକେ ହଲ୍ଦି ଟିକେ ଲଗେଇ ଦେଇଛେଁ। ଆର୍ ଗାଧିଛୁଁ। ତାର୍ ବାପା ବି ଆଇଥିଲା, ସେ ସେଲୁନ୍ ଆସିଥିଲା, ସେମାନେ ଘରେ ଇଏ ହେଇଗଲେ, ଦାଢ଼ି ବୁଢ଼ା ସବୁ ଇଏ କରିଦେଲେ, କଟେଇଦେଲେ। ଆର୍ ସମସ୍ତେ ଆଜି ସଫା ରଫା ହଉଛୁ। ଆମର୍ ଦୁଆରପାଲି ଯିବାର ଥିଲା ଯେ କାଣା ଇଏ ଗାଡ଼ି ମଟର ତ ସବୁ ଇଏ ଅଛି, ଫେର୍ ଶମ୍ଭୁର କାମ୍ ଅଛି, ବେଲେ ଆମେ ହେଥିର୍ ଲାଗି ହୁମଘି ଟିକେ ଆନି ଦେବ ଯେ ଏଇଟା ଖାଇଦେମୁ। ଆଉ ଘରେ ମୋର୍ ଝିଅ ଆଇଛେ ସାନଟା, ସେ ରାନ୍ଧି ରୁନ୍ଧା ଦଉଛି। ଫ୍ରେଣ୍ଡସ୍, ଟାଇମ୍ ହେଇଛେ ପୁରା 12, ତ ଆମର୍ ରନ୍ଧାବଢ଼ା ସରିଗଲାନ ଆଜି। ଆଜି ଆମର୍ କିଚେନରେ ଜଣେ ନୂଆ ଥିଲେ, ବୀଣା, ତ ଆପଣମାନକେ ତ ଭେଟାଲି ତାଙ୍କର୍ ସାଙ୍ଗେ। ତ ଚାଲୁନ୍ ଦେଖମା ସେ କାଣା ବନେଇଛନ୍। ଆମର୍ ଦେଶୀ ଘାଣ୍ଟ ତରକାରୀ, ଟମାଟୋ ଖଟ୍ଟା, ଡାଲି, ମଟର ପନିର ତରକାରୀ, ଭାତ। ଆଉ ଖାଲି ରାଇତା ବନବା। ତ ଆମର୍ ରନ୍ଧାବଢ଼ା ସଇଲା। ଆଜି ଆମେ ପୁରା ଫ୍ରି। ବବି ଟିକେ କାମ କରୁଛନ୍, ଦେଖୁନ୍। ଟିକେ ବାସନ ଥିଲା ଯେ ମାଞ୍ଜି ଦଉଛେ। ଆଜି ତ ପୁରା ଫ୍ରି, ବସି ବସି ଦିନ ଯାଇଛେ। ଆଜି ବୋର୍ ଲାଗିଗଲା ପୁରା। ହଁ। ଫ୍ରେଣ୍ଡସ୍, ଦେଖୁନ୍, ଆପଣମାନକେ କହିଥିଲି ହୋମ୍ ଘି ଆମେ ଗାଁନୁ ଆନିକିନା ଖାଇଦେମୁ ବୋଲି, ତ ବାପା ଯାଇଥିଲେ ଏଇଟା ଦୁଆନପାଲି, ସେନୁ ଆନିଛନ୍। କାକା ଘରେ ଏଇଟା କାଣା କାଣା ଟିଫିନରେ ପଠେଇ ଦେଇଛନ୍, ଦେଖମା ଆମେ। ଦୁଇଟା ଟିଫିନରେ ପଠେଇ ଦେଇଛନ୍, ଦେଖମା କାଣା କାଣା ଅଛେ। ତ ଘିଅ ଏଇଟା ମନ୍ତ୍ରେଇକିନା ଦେଇଛନ୍। ତ ଫ୍ରେଣ୍ଡସ୍, ଦେଖୁନ୍, ତରକାରୀ, ମାଖନ୍ ଆଲୁ ଚନା ଖଡ଼ାର ତରକାରୀ, ଆଉ ଡାଲି, ଆଉ ଆମିଲ୍। ଫ୍ରେଣ୍ଡସ୍, ଦେଖୁନ୍, ଏଇଟା ଦୁଆନପାଲିର କାକା ଘରେ ପଠେଇ ଦେଇଛନ୍, ଆଉ ତରକାରୀ, ଡାଲି। ଫ୍ରେଣ୍ଡସ୍, ବାପା ଯାଇଥିଲେ ଦୁଆନପାଲି, ତ ସେନୁ ହୋମ୍ ଘି ଆନିଛନ୍, ଆଉ ତାର୍ ସାଙ୍ଗେ କାକା ଘରେ ତରକାରୀ, ଆମିଲ୍, ଡାଲି ଆଉ ଭେଣ୍ଡି ପଠେଇ ଦେଇଛନ୍, ଯେନ୍ଟା ଆପଣମାନକେ ଦେଖାଲି। ଆମେ ରାଇତା ବନଉଛେ। ଆମର୍ ଲିପି ଦେଖୁନ୍ ରାଇତା ବନଉଛେ। ଦହି ରାଇତା। ଦେଖୁନ୍, ସଟଡାଉନ୍ ଲାଗି ରାସ୍ତା ପୁରା ଖାଲି ଖାଲି ଲାଗୁଛେ। ଟିକେ ବି ଗାଡ଼ି ମଟର ଆନା ଜାନା ନାଇଁ କରବା। କାଁ ଭାଁ ଗୋଟେ ଗୋଟେ ବାଇକ୍ ମାନେ ଜାନା ଆନା କରୁଛେ। ଦୁକାନ ପତର ସବୁ ବନ୍ଦ, ପୁରା ସୁନସାନ ଲାଗୁଛେ। ଘରର୍ ଆମେ ସମସ୍ତେ ହୋମ୍ ଘି ଖାଏଲୁ ଆଉ ତାପରେ ଖାନା ପିନା କରି ବସ୍ଲୁ। ଗ୍ରୀନ୍ କଲର୍ର ଚେକ୍ ଚେକ୍ ଯେନ୍ ସାର୍ଟ ପିନ୍ଧିକିନା ବସିଛନ୍, ସେ ହଉଛନ୍ ଆମର୍ ଘରର୍ ସାନ୍ ଜୁଆଇଁ, ବିବେକର ବାପା। ଇ ଶଶୁର ଜୁଆଇଁ ଫାଷ୍ଟ ଇଟା ଖାଉଛନ୍। ଗୁଡ୍ ଆଫ୍ଟରନୁନ୍ ଫ୍ରେଣ୍ଡସ୍, ଏବେ ଟାଇମ୍ ହେଇଗଲାନ ପୁରା 5। ତ ଛୁଆମାନେ ମ୍ୟାଗି ନାସ୍ତା କଲେ, ତାପରେ ବାହାରେ ଏଇଟା ସାଇକ୍ଲିଂ କରୁଛୁ। ସନ୍ଧ୍ୟାର କର୍ଫ୍ୟୁ ଲାଗି ବୀଣା ଘରେ ଏଇଟା ତାଙ୍କ ଘରକେ ବାହାରି ଗଲେ। ତ ବିଜେ ନେଇ ଆଇଛନ୍, ତ ବିବେକ ଆଉ ବୀଣା ଦୁହେଁ ଏଇଟା ଯାଉଛନ୍। ତ ଆଜିର୍ ଭିଡ଼ିଓ ଆମେ ଏଣ୍ଡ କର୍ମା। ଯଦି ଆଜିର୍ ଭିଡ଼ିଓ ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ଟେ କରବେ ଆଉ ବହୁତଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ। ଫୁଲ୍ ଭିଡ଼ିଓ ଦେଖବାର୍ ଲାଗି ଆପଣମାନକେ ବହୁତ ବହୁତ ଧନ୍ୟବାଦ। ଆଉ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। Bye bye.